କାଇଁ ହଉଛୁ ବୋ? ଶୁନ୍, ତୋରରୁ ଏ ଗୁରିଲା ମାନେ, ଏ ମାକଡ଼ ମାନେ ଭଲ୍ ନାଚୁଛେନ୍। ଦେଖ। मजा आया। गजब बेइज्जती है। ଆକୁ ତ ଦେବତା ଦୁପି ଧରିଥିବା ହୋ। ହେଟାର ଲାଗୁ ତ ଡିଗା ଉଡା ନି ହଉଛେ ଇଏ। ପୁଝାରୀ। ହଁ ମା। ଷ୍ଟାର୍ଟ କର ମୋର ମ୍ୟୁଜିକ। ମାଇଜି ଲୋକ୍, ମାଇଜି ହିସାବେ ରୁହ ଗୋ। କାଇକେ ଛାଡ୍ରି ପରି ହଉଛ? सही पकड़े हैं। ये गड़बड़ है बाबा। 10ଟା। ବାଃ, ଦେଖବାର୍ ଲୋକକୁ ଏତ୍କି ଡର ଲାଗିଗଲା ହୋ। ଇ ବାଃ, ବିଚାରାର କାଇ ଫାଟି ଯାଇଥିବା। ଆପଣ ମାନେ ଖୁସି ତ? नहीं। ଆପଣ ମାନକେ ଭିଡିଓ କେନ୍ତା ଲାଗଲା? ଭଲ୍ ଲାଗିଥିବା ବୋଲେ ଗୁଟେ ଲାଇକ୍ ଦବ, ଆରି ଆପଣ ସାଙ୍ଗ ସାଥୀ ଫ୍ରେଣ୍ଡ ପାଖକେ ସେୟାର କର, ଆରି ଏନ୍ତା ରୋଷ୍ଟିଂ ଭିଡିଓ ଦେଖବାର୍ ଲାଗି ମୋର୍ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ ଦବ। ଓକେ, ନେକ୍ସଟ, ଜୟ ହିନ୍ଦ, କନ୍ଧମାଳ ଷ୍ଟାଇଲିଶ ବୟ।